କିଛି ଦିନର ନୀରବତା ପରେ ପୁଣି 10 ମାଇଲ ଛକରେ ସଟା କାରବାର ଚାଲିଛେ ଖୁଲ୍ଲମ ଖୁଲ୍ଲା। ମୋର ପ୍ରିୟ ଦର୍ଶକ ବନ୍ଧୁ, ବିଗତ କିଛି ଦିନ ତକ୍ ବନ୍ଦ ଥିଲା ଯେନ୍ କାରବାର, ବର୍ତ୍ତମାନ ଖୁଲାଖୁଲି ହିସାବେ ସେହି ସଟା କାରବାର 10 ମାଇଲ ଛକରେ ଚାଲିଛେ। ଇହାଦେ ବରଗଡ଼ ଜିଲ୍ଲା ସୋହେଲା ବ୍ଲକ ଅନ୍ତର୍ଗତ 10 ମାଇଲ ଛକ ଗୁଟେ ଶାନ୍ତିପ୍ରିୟ ଜାଗା। ମୋର ପ୍ରିୟ ଦର୍ଶକ ବନ୍ଧୁ, 80, 90, 100 ଖଣ୍ଡ ଗାଁର ଗୁଟେ ବିଜନେସ ସେଣ୍ଟର ହେଇକରି ଗଢ଼ି ଉଠିଛେ। ହଜାର ହଜାର ସ୍କୁଲ କଲେଜ ଛୁଆ, ତାର ବାହାରେ ଆମର ଯେନ୍ ଚଉଲ ଗୁଦାମ ଅଛେ, ସେଣ୍ଟ୍ରାଲ ଚଉଲ ଗୁଦାମ ଅଛେ, ହଜାର ହଜାର ଲୋକଙ୍କର ଆଗମନ, ସ୍କୁଲ କଲେଜ ଛାତ୍ରଛାତ୍ରୀ, ନବଯୁବକ ଭାଇ ବହେନ ମାନେ ଆମର ଯାତାୟାତ କରୁଛନ୍। ସେହି ଜାଗାରେ ରାସ୍ତା କଡ଼ରେ ମାତ୍ର 500 ମିଟର ଭିତରେ ଛଅରୁ ଆଠଟା ମଦ ଦୁକାନ, ନିଶା କାରବାରର ଗୁଟେ ଭିଡ଼ ଜମିଛେ। ବେଲ ବୁଡ଼ି ଗଲେ ଗୁଟେ ଯାତ୍ରା ସୃଷ୍ଟି ହଉଛେ। ସେଟା ତ ଗଲା ଗଲା, ତାର ବାହାରେ କିଛି ଦିନ ଗଲା ପରେ ବର୍ତ୍ତମାନ 10 ମାଇଲ ଛକରେ କିଛି ଜୁଆରୀ ସଟ୍ଟା କାରବାର କରୁଛନ୍, ଯେନ୍ଥିର୍ ଲାଗି କି ଆମର ଇନି ନବଯୁବକ ଭାଇ ମାନେ, ମୋର ନବଯୁବକ ଦଦା ମାନେ ସେଇ ସଟ୍ଟା କାରବାରରେ ନିଜର ଜୀବନକେ ବରବାଦ କରବାରେ ଚାଲିଛନ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇଟା ଜାନଲା ପରେ, ଶୁନଲା ପରେ, ମାତ୍ର 8 କିଲୋମିଟର ଦୁରିଆରେ ଅଛେ ସୋହେଲା ଥାନା। ଥାନା ବାଲେକର ଅଜାଣତରେ କେନ୍ତା କରି ସଟ୍ଟା କାରବାର ଚାଲିଛେ, ଇଟା ଗୁଟେ ବୁଦ୍ଧିଜୀବୀ ମହଲରେ ବିସ୍ମୟ ସୃଷ୍ଟି କରିଛେ, ଚର୍ଚ୍ଚାର ବିଷୟ ସାଜିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇଟା ନାକ ତଲେ ଯଦି ସଟ୍ଟା କାରବାର ଚଲବା, ରୋଡ ତଲେ ତଲେ, ଯେନ୍ଟା କି NHAI ଯେନ୍ଟା ଥିଲେ, ଇମାନେ ଯେନ୍ଟା ବେଶୀ ଆବରି ଥିଲେ ରୋଡ ରାସ୍ତା ଯେନ୍ଟା ଗଲା ପରେ, ସେଟାକେ NHAI ବାଲେ ପ୍ରଶାସନ ଆସିକରି ଯେନ୍ଟା ଧସକେଇଥିଲା, ପୁଣି ସେ ଜାଗାକେ ଆବିଷ୍କାର କରିଛନ୍, ଯେନ୍ଥିର୍ ଲାଗି କି ଗୁଟେ ଟ୍ରାଫିକ ସମସ୍ୟା ଉତ୍ପନ୍ନ ହଉଛେ 10 ମାଇଲ ଛକରେ। 10 ମାଇଲ ଗୁଟେ ମୁଇଁ ପୁଣି ଥରେ କହବାରକେ ଚାହୁଁଛେ, ଅତି ଶାନ୍ତିପ୍ରିୟ ଜାଗା, ଶାନ୍ତି, ମୈତ୍ରୀ, ସଦ୍ଭାବ, ଏକତାର ଜାଗା। ସେହି ଜାଗାରେ କିଛି ସଟ୍ଟା ମାଫିଆ ଆସିକରି ସଟ୍ଟା କାଟୁଛନ୍ ରାସ୍ତା କଡ଼ରେ। ମୁଇଁ ସୂଚେଇ ନେବାରକେ ଚାହୁଁଛେ, ସଜାଗ କରବାରକେ ଚାହୁଁଛେ, ସତର୍କ କରବାରକେ ଚାହୁଁଛେ ଯେ ବର୍ତ୍ତମାନ ଯେନ୍ଟା ମୁହୁଁ ଆକାରେ ମୁଇଁ କହୁଛେ, କ୍ୟାମେରା ବୁଲୁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ସିଧାସଳଖ ଭିଜୁଆଲ ଯାଇକରି ସଟ୍ଟା କାରବାର ସାମନାରେ ଦେଖାବାର ଅଛେ ଆପଣମାନଙ୍କର ସାମନାରେ ସତ୍ୟତା କାଣେ। ପୋଲିସ କାଁ କରି ନୀରବ ଦ୍ରଷ୍ଟା ସାଜିଛେ, ଇଟା ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମହଲରେ ଗୁଟେ ଆଲୋଡ଼ନ ସୃଷ୍ଟି ହଉଛେ ଯେ ସଟ୍ଟା କାରବାର ବାଲେ ଯେନ୍ ମାନେ କରୁଛନ୍, ନିଶା କାରବାର ବାଲେକୁ ମୁଇଁ ସତର୍କ ଘଣ୍ଟି ବଜେଇ ନେବାରକେ ଚାହୁଁଛେ ଯେ ଇହାଦେ ସାମ୍ବାଦିକ ମାନକୁ ହଉ କି ଆମର ୟୁଟ୍ୟୁବର ଭାଇ ମାନକୁ ହଉ, ସତ୍ୟତା ଦେଖାଲେ ମୃତ୍ୟୁ ମୁଖରେ ପଡ଼ବାରକେ ପଡୁଛେ। କିନ୍ତୁ ମୁଇଁ କହି ନେବାରକେ ଚାହୁଁଛେ, ହେଇ ପ୍ରକାରର ଭେଳି କି ଲଉ ବୋଲି କରି ନାଇଁ ଭାବବେ ମହେଶ ପଣ୍ଡାକେ। ଭଗବାନ ଅଛେ ଆମର ସାଙ୍ଗେ, ସତ୍ୟ ଧର୍ମ ଉପରେ, ନ୍ୟାୟ ଉପରେ ଆମେ ଚଲୁଛୁ, ଆମର ସାଙ୍ଗେ ଭଗବାନ ଅଛେ। ପିଟି ମାରି ନେମୁ ଆର୍ ମୁହୁକେ ଦବେଇ ନେମୁ ବୋଲିକରି ଯେନ୍ ମାନେ ଭାବୁଛନ୍, ହେଥିରୁ ଟିକେ ବାହାରେ ରହିଉନ୍, ହେଥିରୁ ଟିକେ ବାହାରେ ରହିଉନ୍। ଆର୍ ଇ ସଟ୍ଟା କାରବାର ଆର୍ ନିଶା କାରବାରରୁ ଟିକେ ଦୂରୀଭୂତ ରହୁନ୍। କାଁ କରି ବୋଇଲେ ସରକାର ପରିବର୍ତ୍ତନ ହେଇ ସାରଲାନ ମୋର ପ୍ରିୟ ଦର୍ଶକ ବନ୍ଧୁ, ନୂଆ ସୂର୍ଯ୍ୟ ଉଦି ସାରଲାନ ପୂର୍ବ ଦିଗରେ। ଇ ସଟ୍ଟା କାରବାରରୁ ଟିକେ ନିବୃତ୍ତ ରହେବେ। ଆର୍ ନବଯୁବକ ମୋର ଭାଇ ଦାଦା ମାନକୁ ହାତ ଯୋଡ଼ି କରି ବିନୀତ ଅନୁରୋଧ କରମି ଯେ ଇ ସଟ୍ଟା ଆର୍ ମଦେ ଘର ଭାଙ୍ଗୁଛେ, ଗରିବ ହେବାର ମୁଖ୍ୟ କାରଣ ରହୁଛେ ଇ ସଟ୍ଟା ଆର୍ ମଦ। ଯେନ୍ ପଇସା କମେଇ କୁଠେଇ କରି ଆମେ ଆନୁଛୁ, କଠିନ ପରିଶ୍ରମ କରି କରି, କେନ୍ ବ୍ୟକ୍ତି ସଟ୍ଟା ଖେଲି କରି ଆଗକେ ଡେଭଲପ କଲାନ, ମତେ ଗୁଟେ ଅଧେ ଉଦାହରଣ ଦଉନ୍। ଯେ ଆମର କାନକେ ଇଟା ବି ଆଇଛେ ଇ କଥା, ପୋଲିସକେ ବିନ୍ ଧରି କରି କେନ୍ତା କରି ଜଣେ ସଟ୍ଟା କାଟୁଛେ 10 ମାଇଲ ଛକେ, ଆପଣ ମାନେ ବିଚାର କରୁଥିବେ ମୋର ପ୍ରିୟ ଦର୍ଶକ ବନ୍ଧୁ। 10 ମାଇଲ ଛକରେ ସଟ୍ଟା କାରବାର ବନ୍ଦ ରହୁ। ରୋଡ ତଲେ ତଲେ ଯେନ୍ ମାନେ ମଦ ବିକୁଛନ୍, ତାକର ନିଶା କାରବାରରୁ ଟିକେ ଦୂରୀଭୂତ ରହୁନ୍। ଇ ଭିଡିଓ ଦେଖଲା ପରେ ନା ତ 2 ନମ୍ବର ଆମର ଭିଜୁଆଲ ଚଲବା, ଆପଣ ମାନଙ୍କର ସିଧା ସିଧା ତସବିର ଦେଖାମୁ, ସିଧା ଭିଡିଓ ଦେଖାମୁ, ଆର୍ ଯେନ୍ଟା କଥା ହେବା ସିଧା ସିଧା ରୋଡ ଉପରେ କଥା ହେମା। ଆଗରୁ ଟିକେ ସଜାଗ ରହୁନ୍, ସତର୍କ ରହୁନ୍, ସୁଧରି ଯାଉନ୍। ଆର୍ ଯେନ୍ ମୋର୍ ଭାଇ ମାନେ ସଟା ଖେଲି ଯାଉଛନ୍, ତାହାକୁ ବି ହାତ ଯୋଡ଼ି କରି ମୁଇଁ ବିନମ୍ରତା ଅନୁରୋଧ କରମି, ଦୟା କରି କରି ବରବାଦ ଦିଗକେ ନାଇଁ ଯାଉନ୍, ବରବାଦ ଦିଗକେ ନାଇଁ ଯାଉନ୍। ବରବାଦ ହେବାର ମୁଖ୍ୟ କାରଣ ହଉଛେ ଏଇ ସଟା ଖେଲଟା। ସଟା ଯେ କାଟସି ତାର ଘର ଦେଖବେ ଯାଉନ୍, ଆର୍ ଆପଣ ମାନେ ଯେନ୍ ମାନେ ସଟା ଖେଲୁଛନ୍, ଆପଣ ମାନଙ୍କର ଘରକେ ଟିକେ ଦେଖବେ ଯାଉନ୍। ଆପଣ ମାନଙ୍କର ମଙ୍ଗଳ ଲାଗି, ସମାଜର ହିତ ଲାଗି ଇ ସବୁ ଆମର କାମ ହେ। ସତ୍ୟତା ଲୋକଙ୍କର ସାମନାରେ ଆନବାରଟା ଆମର କର୍ତ୍ତବ୍ୟ ହେ। ଯଦି ସତ୍ୟ ଉପରେ ଆଧାରିତ କରି କରି ଜୀବନଟା ପଲେଇ ଯାଉଛେ, ମୁଇଁ ତ ଭାବମି କି ମୁଇଁ ଗୁଟେ ଭାଗ୍ୟଶାଲୀ ଲୋକ ହେ। ମୁଇଁ ପୋଲିସ ପ୍ରଶାସନକେ ବି ଅନୁରୋଧ କରୁଛେଁ ଭିଡିଓ ମାଧ୍ୟମରେ, ନା ତ ଲେଖା ସିଧା ଆଇଜି କମିଶନର ତକ୍ ଯିବା, ମୁଖ୍ୟମନ୍ତ୍ରୀ ତକ୍ ଲିଖମୁ, ଏମଏଲଏ ତକ୍ ଲିଖମୁ। ତାର ଆଗରୁ ସୁଧରି ଯାଉନ୍, ସତର୍କ ରହୁନ୍, ସଜାଗ ରହୁନ୍। ଜୟ ଶ୍ରୀ ରାମ।